ଟେରାକୋଟା ଆମର ଟ୍ରେନିଂ ଦିଆହେଇଛେ 6 ମାସ୍, ଓଡ଼ିଶା ସରକାର ଟ୍ରେନିଂ ଦେଇଛନ୍। ତାପରେ ସେଥିର୍ ସାଙ୍ଗେ ସାଙ୍ଗେ 15 ଜଣ ଇନ ଟ୍ରେନିଂ ବି ନଉଛନ୍ ଛୁଆମାନେ, ଆଉ ମାସ୍କେ ମାସ୍ ଷ୍ଟାଇପେଣ୍ଡ ବି 1000 ଲେଖା ପାଉଛନ୍। ତାର୍ ସାଙ୍ଗେ ସାଙ୍ଗେ ଆମର୍ ଗୁଟେ କ୍ଲଷ୍ଟର CFC ବୋଲି ହଉଛେ, ଆମର ଓଡ଼ିଶା ସରକାର ଆମକୁ ଦେଖିଛନ୍ କାରିଗରମାନଙ୍କୁ। ଆରୁ ପୂର୍ବ ପୁରୁଷର ଆମର ଯେନ୍ ଅଛେ ଇଟା କଲାକୃତିଟା, ଇଟା ବଞ୍ଚାବାର୍ କେ। ଆଗ ମାଠିଆ କରୁଥିଲେ, ଖପରା କରୁଥିଲେ, ଏତ୍କି ଭଲ୍ ଭଲ୍ କାମ୍ ମାନେ ନାଇଁ ହଉଥି, ଡିଜାଇନ୍ କାମ୍ ମାନେ। ବୋଲେ ସେ ଜିନିଷ୍କେ ବଞ୍ଚାବାର୍ କେ ଆଗ୍କେ କେନ୍ତେ ହିଁ ବଢ଼ବେ କଲାକାର ମାନେ ବୋଲି ସେମାନେ ବହୁତ ସୁବିଧା ଦଉଛନ୍। ଆମର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ, ଓଡ଼ିଶା ସରକାର ଯେନ୍ କ୍ଲଷ୍ଟର ଦେଇଛନ୍, ଚାଲିଛେ ବିଲ୍ଡିଂ କଥା, ସେଟା ପୁରା ସବୁ ରେଡି ହେଇଗଲା ପରେ ଆମେ ସେନ ସେ ସାମାନଟା ବିକି ପାରମୁ ସେନ। ଆର୍ ଆମର ରୀତା ସାହୁ ଯେନ୍ ଅଛନ୍, ରୀତା ସାହୁ ବି ଆମକୁ ବହୁତ ସହଯୋଗ କରୁଛନ୍ ଆର୍ କରି ଆସୁଛନ୍, କରବେ ବି ଆଗ୍କେ ବି। ତାହାକୁ ବି ବହୁତ ବହୁତ ଧନ୍ୟବାଦ। ଆମର ସେ ଫ୍ୟାମିଲି ମେମ୍ବର ବାଗିର ଅଛନ୍, ଯେତ୍କି ବି ଅଛନ୍, ଆମର ରୀତା ସାହୁ ଯେତ୍କି ବି ଗାଁରେ ଅଛନ୍, ସମସ୍ତଙ୍କୁ ଭଲ୍ କରି ଦେଖୁଛନ୍। ଆଉ କିଛି ଅସୁବିଧା ନାଇଁ। ସେମାନେ ଫ୍ୟାକ୍ଟ୍ରି ଯେନ୍ ଦେଇଛନ୍, ଅଧା କାମ୍ ଚାଲୁ ଅଛେ, ଆଉ ଚାଲୁ ହେଲା ପରେ ଆମେ ସବୁ ଲାଭବାନ ହେମୁ। ଆମର୍ କୁମ୍ହାରମାନଙ୍କର୍ ତ ଇଟା କାମ୍ ଏ, ବେଲେ ଆମେ ଟିକେ ଆଗ୍କେ ଇଟାକେ ବଢ଼ାମୁ ବୋଲିକରି କାମ୍ କରୁଛୁଁ। ଆମର୍ କୁମ୍ହାର୍ କାମ୍ ଇଟା, ବେଲେ ଆମେ ଯେନ୍ତା ହେଲେ ବି ଇ କାମ୍ କର୍ମୁ, ଆଉ ଟିକେ ଆଉ ଆଗ୍କେ ଟିକେ ବଢ଼ବାର୍ ଲାଗି ବାହାର୍କେ ବି ଯାଇ ପାର୍ମୁ, ବେଲେ ହେଥିର୍ ଲାଗି ଟ୍ରେନିଂ ଗୁଟେ ଇଟା ଏଇଛେ ବେଲେ କରୁଛୁଁ। ଷ୍ଟଲ୍ ମାନେ ଯିମୁ ଆଉ ଏନ୍ତା ଗାଁ ବି ବୁଲି ବୁଲି ବିକି ପାର୍ମୁ। ଏକ୍ଜିବିସନ୍ ମାନେ ଯିମୁ, ଆଉ ଇନ ଆମର୍ ସେ CFCର ଗୁଟେ ଇଟା କ୍ଲଷ୍ଟର ହଉଛେ, ବେଲେ ସେନ ବି ବିକି ପାର୍ମୁ। ବେଲେ ହେଥିର୍ ଲାଗି ଆମେ ଟ୍ରେନିଂ କରୁଛୁଁ। ଆଉ ଆମର୍ ଗାଁନ ଇ ଯେନ୍ କ୍ଲଷ୍ଟର ଖୁଲୁଛେ, ସେଥିନ୍ ଆମେ କାମ୍ କରି କରି ଆତ୍ମନିର୍ଭରଶୀଳ ହେଇପାରମୁ। ସେଥିର୍ ଲାଗି ଓଡ଼ିଶା ସରକାରକେ ବହୁତ ବହୁତ ଧନ୍ୟବାଦ।